ଯାଇ ଇଟା ଲକ୍ଷ୍ମୀ ସତୀ ଜୁଏଁ ହେଉ କି ଆଙ୍କେ ଗାଁ ସିନ୍ତାର ହେଉ, ଆର୍ ଜଏନ୍ ପାତ୍ ବି ଟିକେ ଦେଉ ବୋଲିକରି ଟୁକି ମରା। ଆଚ୍ଛା ବବା, ଇ ଟକି ମରାରେ ଆଗ କାଣା ମାନାଇକେ ଟକି ମରା ହଉଥିଲା ବୋଲିକରି କହୁଛନ୍, ଏଟା ପ୍ରକୃତରେ ସତ୍ କି? ଯେମାନେ କି ଟୁକି ମରା ହେଟା, ସେଟା ହେଇଥିବା, ଆମେ ତ ନାଇଁ ଦେଖି। ଆର୍ ନାଇଁ ବି ଜାନଲା କଥା ସେନା କହି ହେବା। ସେ ଆଗରୁ ବୁଢ଼ା ମାନେ ଏକା ଜାନଲେ ଜାନବା। ଆର୍ ଏବେ ସେ ଆଗରୁ ବୁଢ଼ା କେ ଅଛନ୍? ହେତ୍କି ତ କେ ନାଇଁ, କେତଲା ଲୋକ୍ କେ ଅଛନ୍, କେତଲା। ହେଲେ ଇ ମାନାଇ ଟକିକେ କିଏ ବନ୍ଦ କଲା ଏଟା? ଆଜ୍ଞା, ସେ ରାଜା ଏକା ବନ୍ଦ କଲା। ସେ ତା ଗୁଡ଼ା ଲଗେ ସେ ଟୁକିଲକେ ଭଗାଇ କରି ନେଇଗଲେ। ହେଲେ ଆଗ ମାନାଇକେ ବି ଟକି ମରା ହଉଥିଲା? ମାନାଇକେ ବି ଟକି ମରା ହେଉଥିଲା। ତାପରେ ହେତି ଲୋକ୍ ଫୁକରି କରା ଲୋକ୍ ନକା ବନ୍ଦ ହେଇଗଲା। ଆଚ୍ଛା। ସେ ଟୁକିଲ ଘିସି ନେଲା। ଏବେ କାଣା ମରା ହଉଛେ ବବା? ଏବେ କାଣା ଗାଡରା ମରା ହଉଛେ। ଆଚ୍ଛା। ଆଚ୍ଛା, ଏଇ ଗଡରାକେ କେନ୍ ଜାଗାରେ ଏଟା ବଲି ଦିଆ ହଉଛେ? ମାନେ ଗାଡରା। ହଁ, ଗାଡରାକେ କେନ୍ ଜାଗାରେ ଆନିକରି ପୂଜା ପାଠ କରୁଛନ୍ ଏଟା? ଗାଡରା କେନ୍ ଆଡ଼େ? ଧରନି ନେଇକରି ଆଜ୍ଞା ଥାଇସନ୍, ହଁ, ଆଣିଛନ୍। ତାପରେ ହଁ, ଥାଇ ସରଲା ବୋଲେ ତାପରେ ଛୁରୀ ଛନ୍ ମାଉଁସ କାଟି ନେଉଛନ୍। ସେ ମାଉଁସ କାଟି କରି ଯାର୍ ଗାଁକେ ସେ ନେଇ ଯାଉଛନ୍। ସେଟାକେ ନେଇକରି ଗାଁ ଗାଁକେ ଯାଇକରି ସେଟା ଧରନିକେ ଆର୍ ଘରେ ସବୁ ବୁଝଉଛନ୍। ହଁ। ଠିକ୍ ଅଛି। କୋରା ସିଂହ କାଟା ହେଲା, କାଲି ତ ଗଡରା ମାରା ହେଲା, ଆଜି ତ କୋରା ସିଂହ। ଆଜି ସେ ତାକେ ସେ ଫଡ଼ିର ଆମର ମନାଇ ମାନେ ଫଡ଼ି ରଖବେ କିନି, ସେନ୍ତି ଭଳିଆ ଆଜି ତାକେ ଭୋଗ ଦିଆ ହେଲା। ତ ଆଜି ତ ଘୁଷୁରା ଭୋଗ ଦିଆ ହେଲା ବୋଲ। ହଁ, ଘୁଷୁରା ଭୋଗ ଦିଆ ହେଲା। ହଁ, ପ୍ରତି ମାସେ ଘୁଷୁରା ଆଜି ଦିଆ ହେଲା। ସେଟା ନେଇ ସବୁ କରବେ ଆରି ତାକେ ପଥରି ରଖେ, ପଥରି ରଖି କରି ଆଜି ଗୋଟେ ରାତି ତ ନେଇ ନେଲା। ସେଟା ନେଇଥିଲା। ସେଟା ସେ ଆସବା, ରାତି ଆସବା, ଆସିକରି ତାକେ ଯାହା କରବା, ସେ ଗଲେ ଭାତ ଖାଇବେ। ହେଲା।